ପରିଚୟ ଦିଆ ହଉଛେ କେନପାଲି ଗ୍ରାମରେ ଗଣେଶ ପୂଜା ଉପଲକ୍ଷେ। କିଛି କିଛି କରି ଭିଡିଓ ବନେଇ ନାଇଁ ଥାକା ତ। ତ hey guys, welcome back to our ଗୁଟେ ମୋର୍ ନ୍ୟୁ ବ୍ଲଗ୍। ଆଜିର ବ୍ଲଗ୍ଟା ଷ୍ଟାର୍ଟ ହଉଛେ ଯେନ୍ଟା କି ଦେଖିବ ମୌସମ କେନ୍ତା ଅଛେ, ମୁଇଁ ଇଟା ଛକ୍କେ ଟିକେ ଜଷ୍ଟ ବାହାରି ଯାଇଛେଁ। ଆର୍ ଯେନ୍ଟା କି ଆମର୍ ଗଣେଶ ପୂଜା ବସେଇଛୁଁ ଯେନ୍ଟା ଆମର୍ ପଡ଼ାରେ, ସେଟା ହଉଛେ ଲାଷ୍ଟ 2 ନମ୍ବର ଦିନ, ଯେନ୍ଟା କି ଆଜି ଅନ୍ନଛତ୍ର ଦେବାର୍ ଅଛି। ବେଲେ କାଁ କାଣା ସବୁ ଘିନାଘୁନି, କାଁ କାଣା କଟାକୁଟି ସବୁ କରୁଛୁଁ, ସବୁ ଚାଲୁନ୍ ଦେଖଉଛେଁ ଏ ଭିଡିଓରେ। ଆର୍ ରାତି ବି ଦେଖାମି କେନ୍ତା ଅନ୍ନଛତ୍ର ଦେମୁ ଯେ ଆମର୍ ପଡ଼ାରେ, ଯେନ୍ଟା କି ଗଣେଶ ପୂଜା ବସେଇଛୁଁ ସେଥିର୍ ଲାଗି। ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ମୋର୍ ଚ୍ୟାନେଲ୍କେ ନୂଆ ଆସିଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ ଆର୍ ବେଲ୍ ଆଇକନ୍କେ ଦବେଇ ନେବେ। ଏ ଭିଡିଓକେ ଲାଷ୍ଟ ତକ୍ ଦେଖବେ, କାଁ କରି ବେଲେ ବହୁତ ମସ୍ତ ଇଣ୍ଟରେଷ୍ଟିଂ ଲାଗ୍ବା ବ୍ଲଗ୍ଟା। ତ ହେ ଗାଇସ୍, ଦେଖିପାରୁଥିବେ ଏଇଟା ଯେନ୍ କି ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ ଆମର ଅନ୍ନଛତ୍ର ଲାଗି। ଦେଖିପାରୁଥିବେ ଇଆଡ଼େ ଯେନ୍ଟା ଆମର ଗଣେଶ ମହାପ୍ରଭୁ ଅଛନ୍, ଆଉ ଇଆଡ଼େ ଯେନ୍ଟା ରନ୍ଧାବଢ଼ା ଚାଲିଛେ, ଇଆଡ଼େ କଟାକଟି ଚାଲିଛେ। ଅଲରେଡି ଅଧା ବଡ଼ ଭାଗି କଟା କଟା ସରିଗଲାନ। ଆଉ ଏଇଟା ଯେନ୍ଟା ପାତଲ ଘଣ୍ଟା କାଟୁଛନ୍ ଦେଖିପାରୁଥିବେ। ଆରୁ ଏଟା କଟାକଟି ସରିଗଲାନ ସବୁ, ଖାଲି ପାତଲ ଘଣ୍ଟା ଟିକେ ଅଛି ଯେନ୍ କାଟୁଛନ୍ ପିଲାମାନେ। ଚାଲୁନ୍ ଡାଇରେକ୍ଟ ଇନୁ ଅନ୍ନଛତ୍ର ନିକେ ଡାଇରେକ୍ଟ ଦେଖାମି ଚାଲୁନ୍। ମୁଇଁ ଟିକେ ଛକ୍କେ ଯିବାର ଅଛି, ଚାଲୁନ୍ ଆର୍ ସେ ଆସିକରି। ଏଟା ଦେଖିପାରୁଥିବେ ଷ୍ଟାର୍ଟ ହେଇଗଲାନ, କାଁ କରି ମୁଇଁ ଟିକେ ଲେଟ୍ରେ ଆସିଲି, ବର୍ଷା ଲାଗି ଛକରେ ରହିଗଲି ବେଲେ ସେଥିର୍ଲାଗି। ଚାଲୁନ୍ ଫଟୋଟେ ଦେନୁ ଯେ କେତେ କେତେ ଭିଡ଼ ଥିଲେ ଯେ, ଚାଲୁନ୍ କେନ୍ତା ଭିଡ଼ ଥିଲେ ଯେ ଫଟୋରେ ଦେଖୁନ୍ କେତେ ଭିଡ଼ ଥିଲେ ଯେ। କାଁ ଭଲସେ ମୁଇଁ ଭିଡିଓ ଟିକେ ସୁଟ୍ କରି ନା ପାରିଲି, କାଁ କରିକି ଆସିଲି ଆଉ ପାଏନ୍ ବର୍ଷିଥିଲା ବେଲେ ମୋବାଇଲ ସୁଇଚ୍ ଅଫ୍ ହେଇଯାଇଥିଲା ସେଥିର୍ ଲାଗି। ଚାଲୁନ୍ ଦେଖଉଛେଁ ଆଉ କାଁ କାଣା କରୁଛୁ ମଜା ମଜଲିସ୍। ଚାଲୁନ୍ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଚାଲୁନ୍। ପ୍ରସାଦ, ପ୍ରସାଦ। ଯେନ୍ଟା କି ଦେଖିପାରୁଥିବେ, ଗୋଟେ ବ୍ଲଗ୍ରେ ଆସ୍ମୁ ବୋଲି ସବୁ ପିଲାମାନେ ଏଇଟା ସବୁ ଭିଡିଓ ଟିକେ ସୁଟ୍ କରୁଛନ୍, ଦେଖିପାରୁଥିବେ। ଚାଲୁନ୍, ଆର୍ କାଣା କହୁଛନ୍ ଯେ ଚାଲୁନ୍ ଶୁନବେ। କହୁଛି। ହଉଛେ କେନପାଲି ଗ୍ରାମରେ ଗଣେଶ ପୂଜା ଉପଲକ୍ଷେ। କିଛି କିଛି କରି ଭିଡିଓ ବନେଇ ନାଇଁ ଥାକା ତ। ବନାବୁ ବେଲା ଦୁଆ ମୂର୍ତ୍ତି ହେଲା। ଦୁରିଆନ ବନାବୁ ଯା ଭାଇ, ନା, ମୁଣ୍ଡିଆ ଖାବୁ ବୁଢ଼ା ଭାଇ। ଦେଖିପାରୁଥିବେ, ସୁବଲ ଏହାନି ସବୁଆଡ଼େ ସୁଟିଂ କରୁଛେ, ଆଉ ମତେ ଖାଲି ନେଇ ବୋଲୁଛେ, ଆରେ ହେଲା ବୋଲିକିରି କହୁଛେ। କାମକେ ଦେଖା, ସବୁ ଦେଖା ପାର। ହେଲା। ତୋଟା ହେ ବାବୁ। ଏଇଟା ସବୁ ଅନୁଷ୍ଠାନ ସରିଲାନ, ଦେଖିପାରୁଥିବେ, ଏଇଟା ସବୁ ସଫାସଫି କରୁଛନ୍, ବନ୍ଧା ବନ୍ଧି ସବୁ କରି କରି ଏଇଟା ସବୁ ମଜାମଜି କରୁଛନ୍। ଦେଖିପାରୁଥିବେ, ସବୁ ପିଲାମାନେ ମିଳିମିଶି କରି ସବୁ ଏଇଟା ମଜାମଜି କରି ସାରିଲେନ, ସଫାସଫି କରି ସାରୁଛନ୍। ଚାଲୁନ୍, ଏଇଟା ଦେଖିପାରୁଥିବେ, ସବୁ ବନ୍ଧା ବନ୍ଧି କରୁଛନ୍। ଚାଲୁନ୍, ଭିଡିଓକେ ଦେଖୁନ୍ ଲାଷ୍ଟ ତକ୍। ଭିଡିଓରେ ବହୁତ ମଜା ମଜଲିସ୍ କରିଛୁଁ, ଭିଡିଓକେ ଲାଷ୍ଟ ତକ୍ ଦେଖିବେ। ଆରୁ ଏଇଟା ଯେନ୍ଟା ଗାନା ବଜେଇ ବଜେଇ ଅଧା ନାଚୁଛନ୍ ବି, ଚାହେ ଦେଖିପାରୁଥିବେ। ଆଉ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିନେବେ ଆଉ ବେଲ୍ ଆଇକନ୍କେ ଦବେଇ ନେବେ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରିନେବେ। ଜୟ ମା ସମଲେଇ। ଚାଲୁନ୍, ଏଇଟା ଦେଖିବେ, ଲାଷ୍ଟ ଟିକେ ଏଇଟା ଯେନ୍ଟା ଟିକେ ସୁଟ୍ କରିନେଇଛେ ସବୁ ସରିଲା ବେଲକେ।